ଡଣ୍ ଦେଖିଯିମା, ଡଣ୍। ଚୁନି ବଗର୍ତ୍ତି ଡଣ୍। ଆମର୍ ସମ୍ପଦ ଦା, ଆର୍ ଆମର୍ ସେ ଯେନ୍ ଅମିତ ଦା, ଯେତେ ଦୂରେ ଥିଲେ ବି ଦୌଡ଼ି ଦୌଡ଼ି କାହିଁ ଯେ ଆସୁଛନ୍? ନା ଧରିକରି ତ ଡାକଲ, ଭଲ୍ କଲ, ଦେଖି ବି ଆଇଲୁ। ସମ୍ବଲପୁରୀ ଗୀତ୍ ଗୁଟେ ଗ ହେନ୍ତା ହେଲେ। ଭାଇ, ତମକେ ଯଦି ସମ୍ବଲପୁରୀ ଗାନା ଶୁନବାର ଥିଲା, ଅର୍କେଷ୍ଟ୍ରା ନାଇଁ ଆନଲ? ହଁ? ତୁଇ କାଣା କରସୁ ଯେ? ତୁଇ ଡାଲଖାଇ, ରସରକେଲି ମାରା ଜଣ କରସୁ ଯେ? କି ଦଶକାଠିଆ? ଇଟାକେ କହେସନ୍ ସିନେ ଡଣ୍। ଡଣ୍ ଇଟା ଏ, ଇଟା। ଶିଖ୍ ବୋ, ଚୁନି ବଗର୍ତ୍ତି ଶିଖ୍, ଇନୁ ଶିଖ୍। ଭିଡ଼ିଓ ଯଦି ବହୁତ ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରୁନ୍।